ଆଜ୍ଞାମାନେ, ଆପଣ ଯେତେବେଲେ ବି ଗାଡ଼ି ଚଲଉଛନ୍, ଟୁ ହ୍ୱିଲର୍ ହଉ କି ଫୋର୍ ହ୍ୱିଲର୍ ହଉ କି ତାନୁ ଏତକା ବଡ଼ ଗାଡ଼ି ବି ହଉ, ଆପଣ କେତେଟା ନିୟମ ମାନବାର୍କେ ବାଧ୍ୟ ହନ୍। ଯେନ୍ତା କି ହେଲମେଟ୍ ପିନ୍ଧବେ, ଆପଣ ସିଟ୍ ବେଲ୍ଟ ପିନ୍ଧବେ, ଆପଣଙ୍କର ପାଖେ ପ୍ରପର୍ ଭ୍ୟାଲିଡ୍ କାଗଜପତ୍ର ଥିବାର କଥା, ଆପଣଙ୍କର ପାଖେ ପଲ୍ୟୁସନ୍ କାଗଜପତ୍ର ଥିବାର କଥା। ହେନ୍ତା ଇ ଯଦି ଆପଣଙ୍କର ପାଖେ ଇ ସବୁ ନାଇଁ ନ ବେଲେ ଆପଣ ଯେନ୍ତା ଫାଇନ୍ ଦେସନ୍, ହେନ୍ତା ଗୁଟେ ନୂଆ ନିୟମଟେ ଆଇଛେ। ଆଉ ଆପଣ ସେ ନିୟମଟା ଯଦି ନାଇଁ କରିବେ ବେଲେ ଆପଣ 1000 ନାଇଁ କି 2000 ନାଇଁ କି 5000 ନାଇଁ, ସିଧା 10,000 ଟଙ୍କାର ଜରିମାନା ଦେବାର ସମ୍ଭାବନା ଅଛି। ତ ଆସନ୍, ସେ ବାବଦରେ ଟିକେ ଭଲସେ ଜାନମା। ଜୁହାର, ମୋର୍ ନାଁ ଶ୍ୟାମ, ଆପଣମାନେ ଦେଖୁଛନ୍ ସୋସିଆଲ ଶ୍ୟାମ। ଏନ୍ତା ନୂଆ ନୂଆ ଇନଫର୍ମେଟିଭ୍ ଭିଡ଼ିଓ ଆନବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଆପଣ ଲାଇକ୍ କରବେ, କମେଣ୍ଟ କରବେ ଆଉ ସାଙ୍ଗମାନଙ୍କର ନିକେ ସେୟାର କରବେ। ତ ଆଜ୍ଞା, ଆପଣମାନେ ଯେତେବେଲେ ବି ଗାଡ଼ି ଚଲଉଛନ୍, ଆପଣଙ୍କର ପାଖେ ଯେନ୍ତା ଲାଇସେନ୍ସ ଥିସି, ସିଟ୍ ବେଲ୍ଟ ପିନ୍ଧବାର୍କେ ଜରୁରୀ ଏ, ହେଲମେଟ୍ ପିନ୍ଧିଥିସନ୍, ହେନ୍ତା ଆପଣଙ୍କର ଗାଡ଼ିର ଯେନ୍ ନମ୍ବର ପ୍ଲେଟ୍ ଅଛି, ସେ ନମ୍ବର ପ୍ଲେଟ୍ ଇହାଦେ ଗୁଟେ ସରକାର ହିସାବେ ନୂଆ ନମ୍ବର ପ୍ଲେଟ୍ ଲଗା ପଡ଼ବା। ଆର୍ ସେ ନମ୍ବର ପ୍ଲେଟ୍ଟା ହଉଛେ HSRP, ଯେନ୍ଟା କି ହାଇ ସିକ୍ୟୁରିଟି ରେଜିଷ୍ଟ୍ରେସନ ପ୍ଲେଟ୍। ଆଜ୍ଞାମାନେ, ଇ ହାଇ ସିକ୍ୟୁରିଟି ରେଜିଷ୍ଟ୍ରେସନ ପ୍ଲେଟ୍ ଯଦି ଆପଣ ନାଇଁ କରିବେ ବେଲେ, ଆପଣଙ୍କୁ ଗୁଟେ 10,000 ଟଙ୍କାର ଜରିମାନା ଦେବାର୍କେ ପଡ଼ବା। ଘରୁ ନାଇଁ, ଯେତେବେଲେ ଆପଣ ଯାତ୍ରା କରୁଛନ୍, ଆପଣ ଯେତେବେଲେ ଯାଉଛନ୍, ଆପଣଙ୍କୁ ଯେତେବେଲେ ଚେକିଂ ହଉଛେ, ଇ ସବୁ ଜିନିଷ୍ ଚେକ୍ ହେବାର ସମ୍ଭାବନା ଅଛି ନୂଆ ନିୟମ ହିସାବେ। ତ ଆପଣ ଇ ନମ୍ବର ପ୍ଲେଟ୍ଟା ଆପଣ କେନୁ ପାଇପାରବେ? ଇ ନମ୍ବର ପ୍ଲେଟ୍ଟା ଆପଣ ପାଇପାରବେ ନିଜେ ଅନଲାଇନ୍ ରେଜିଷ୍ଟ୍ରେସନ କରି କରି, ଆଉ କିମ୍ବା ପାଖର୍ ଯେନ୍ ଆପଣଙ୍କର କମ୍ପ୍ୟୁଟର ସେଣ୍ଟର ଅଛି, ସେନ୍କେ ଯାଇକରି ଆପଣ ଇ ରେଜିଷ୍ଟ୍ରେସନଟା କରିପାରବେ। ହଁ, ଇ ରେଜିଷ୍ଟ୍ରେସନ କରବାର୍ ଲାଗି ଆପଣଙ୍କର ମୋବାଇଲ ନମ୍ବର ଦରକାର, ଆଉ ମୋବାଇଲ ନମ୍ବର ସାଙ୍ଗେ ସାଙ୍ଗେ ଆପଣଙ୍କର ଗାଡ଼ିର ପ୍ରପର ଡକୁମେଣ୍ଟେସନ, ଯେନ୍ଟାକି ଆପଣ କାହାର ନାଁରେ ଅଛି, ତାର ଚେସିସ୍ ନମ୍ବର, ତାର ରେଜିଷ୍ଟ୍ରେସନ ନମ୍ବର ଇତ୍ୟାଦି ଇତ୍ୟାଦି, ଯେନ୍ଟାକି ଆପଣମାନେ ସେ ରେଜିଷ୍ଟ୍ରେସନ କଲା ବେଲେ ଜାନିପାରବେ। ହଁ ଆଜ୍ଞା, ଏଥିରେ ଗୁଟେ ନୂଆ ନୂଆ ନିୟମ ଅଛି, ଯେନ୍ଟାକି ସରକାର ଆପଣଙ୍କୁ ଟାଇମ୍ ଦେଇଛେ, September last, October last, November last ଆଉ ଡିସେମ୍ବର ଲାଷ୍ଟ। ହଁ, ଆପଣଙ୍କର ଗାଡ଼ିର ଲାଷ୍ଟ ନମ୍ବର ଯଦି 1, 2, 3, 4, ଆପଣଙ୍କର ଗାଡ଼ିର ଲାଷ୍ଟ ନମ୍ବର ଯଦି 1, 2, 3, 4 ଏଥିରେ ଶେଷ ହଉଛେ, ତ ଆପଣଙ୍କୁ ଇ HSRP number ପ୍ଲେଟ୍ଟା ସେପ୍ଟେମ୍ବର 30 ଭିତରେ ଲଗାବାର୍କେ ପଡ଼ବା। ଆଉ ଯଦି ଆପଣଙ୍କର ଗାଡ଼ି ନମ୍ବର 5, 6ରେ ଖତମ ହଉଛେ, ତ ଆପଣଙ୍କୁ ଇ ନମ୍ବର ପ୍ଲେଟ୍ଟା ଅକ୍ଟୋବର 31 ତାରିଖ ଭିତରେ ଲଗାବାର୍କେ ପଡ଼ବା। ଆଉ ଯଦି ଆପଣଙ୍କର ଗାଡ଼ି ନମ୍ବର 7 ଆଉ 8, 7 ଆଉ 8 ହଉଛେ, ତ ଆପଣଙ୍କୁ ନଭେମ୍ବର 30 ଭିତରେ ଲଗାବାର୍କେ ପଡ଼ବା। ଆଉ ଯଦି ଆପଣଙ୍କର ଗାଡ଼ି ନମ୍ବର 9 ଆଉ 0 ଇଟା ହଉଛେ, ତ ଆପଣଙ୍କର HSRP high security registration plate ନମ୍ବରଟା ଡିସେମ୍ବର 30 ଭିତରେ ଲଗାବାର୍କେ ପଡ଼ବା। ତ ହଁ ଆଜ୍ଞା, ଆପଣମାନେ ଇ ଯଦି ନାଇଁ କରିବେ ବେଲେ, ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ ଯଦି ନାଇଁ କରିବେ ବେଲେ, ଆପଣଙ୍କୁ 10,000 ଟଙ୍କା ଯାକ ଫାଇନ୍ ନେଇ ପାରବା ଟ୍ରାଫିକ୍ ପୁଲିସ, RTO। ତ ଆପଣମାନେ ଡେରି ନାଇଁ କରୁନ୍, ସିଧା ସିଧା ଆପଣ ନିଜେ କରୁନ୍। ନିଜେ କଲେ ଆପଣଙ୍କୁ ଆପଣ ଯେନ୍ ପଇସାଟା ଏତକା ଦେଇଥିତେ କେନ୍ କମ୍ପ୍ୟୁଟର ସେଣ୍ଟରକେ, ସେନୁ ଆପଣ ପଇସାଟା ବଞ୍ଚେଇ ପାରବେ। ଆଉ ଯଦି ଆପଣ ନାଇଁ ଜାନୁଛନ୍ ବେଲେ, ଆଖର ପାଖର କମ୍ପ୍ୟୁଟର ସେଣ୍ଟରକେ ଯାଇକରି ଆପଣ ସେଟା କରିପାରବେ। ତ ଆଜ୍ଞା, ଆଜିର ଭିଡ଼ିଓଟି ଏତ୍କି ଇନଫର୍ମେଟିଭ୍, ଗୁଟେ ବଢ଼ିଆ ଟପିକ୍ଟେ ଥିଲା। ଆପଣଙ୍କୁ ଯଦି ଲାଗୁଛେ ଭିଡ଼ିଓଟା ଭଲ୍ ଲାଗଲା, ତ ଆପଣମାନେ ପ୍ଲିଜ୍ ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ବେଲେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ବଜେଇ ଦେଇଥିବେ, ଯେନ୍ଟା କି ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଅପଡେଟ୍ ମାନେ ଆପଣଙ୍କୁ ମୁଇଁ ଦେଇପାରମି। ରହୁଛେ, ଜୁହାର।